ବସ ରେ ପିଲେ। କେନ୍ତା ଅଛ ସବୁ ଯାକ? ଆଜି ଆମେ ଘୃତ ସମ୍ବନ୍ଧରେ ପଢ଼ମା। ଆଉ ଘୃତ କାଣା, ଘୃତର ବ୍ୟବହାର କେନ୍ କେନ୍ ଜାଗାରେ ଅଛେ, ଆଉ ଘୃତ କହିଲେ ଆମେ କାଣା ବୁଝସୁଁ, ତାର ସମ୍ବନ୍ଧେ ଦେଖମା। ଆଉ ତମେମାନେ ଦେଖିଥିବ, ଡାଇରେକ୍ଟ ଆସିକରି ମୁଇଁ ଦେଖ ପିଲେ, ଘୃତ କହିଲେ ଆମେ କାଣା ବୁଝସୁଁ? ତମେମାନେ ସବୁ ପିଲା, ଝିଅମାନେ ତ ଚୁଡ଼ି ପିନ୍ଧୁଛ, ହେଁ? ଆଚ୍ଛା, ପିଲାମାନେ, ତମେ ରିଙ୍ଗ ଦେଖିଛ? ରିଙ୍ଗ? କାଁ କାଁ ରିଙ୍ଗ ଦେଖିଛ? ସାଇକେଲ ରିଙ୍ଗ, ଆର୍ କାଣା ଦେଖିଛ? ବଲା, ବଲା, ହଁ, ଠିକ୍। ଆର୍ କାଣା ଦେଖିଛ? ହେଁ? ଆର୍ କାଣା ଦେଖିଛ? କିଏ କିଏ କହିପାରବ କାଣା କାଣା ଦେଖିଛ? ରିଙ୍ଗ, ରିଙ୍ଗ। ଝିଅମାନେ ପିନ୍ଧସନ୍ ଯେନ୍ ରିଙ୍ଗ। ହେଁ? ତ ଇନେ ଆମକୁ ବୁଝବାର ପଡ଼ବା ଯେ ଘୃତ କହିଲେ କାଣା ବୁଝମା? ଘୃତ, ହେଁ? ଘୃତ କହିଲେ ଇଟା ଯେ ଏକ ଦତ୍ତ ବିନ୍ଦୁ, ଏକ ସମତଳରେ ଅବସ୍ଥିତ ଦତ୍ତ ବିନ୍ଦୁ ଠାରୁ ନିର୍ଦ୍ଦିଷ୍ଟ ଦୂରତ୍ୱରେ ଅବସ୍ଥିତ ସମସ୍ତ ବିନ୍ଦୁମାନଙ୍କର ସମାହାରକେ ଆମେ ଘୃତ କହେମା। ସାଇକେଲ ଚକା ସବୁ ଲୋକ ଦେଖିଛ? ହେଁ? ତ ସାଇକେଲ ଚକାରେ ଯେନ୍ ତାମାନେ ଗୁଟେ ମଝିଟା ଥିସି, ହ୍ୱିଲ୍ ଲାଗସି ଯେନ୍, ସେନୁ ସ୍ପୋକ୍ ଖାଡ଼ି ଥିସି। ଲାଗିଥିସି କି ନାଇଁ? ସ୍ପୋକ୍ ଲାଗିଥିସି କି ନାଇଁ? ଆଚ୍ଛା, ସ୍ପୋକ୍‌କେ ତମେ କାଣା ଅନୁମାନ କରିଛ? ସ୍ପୋକ୍ ଖାଡ଼ି ଯଦି ଢିଲା ହେଇଯିବା ବେଲେ କାଣା ହେଇଯାଏସି? ସାଇକେଲ ବେଣ୍ଡ ହେସି, ଇଆଡ଼େ ସିଆଡ଼େ ହଉଥିସି ସାଇକେଲ ଚକା, ହେସି କି ନାଇଁ? ତମେ ଗାଡ଼ି ଚକା ଦେଖିଛ? ଶଗଡ଼ ଗାଡ଼ି ନେ ଆରା ଲାଗିଥିସି, ହେଁ? ଆର୍ ପୁଟି ନୁ, ପୁଟି ଯେନ୍ଟା ଥିସି ମଝିଟା, ସେନୁ ଆରା ମାନେ ଲାଗିଥିସି। ତାର ବ୍ୟବଧାନଟା ଯଦି ଅସମାନ ହେଇଗଲା ବେଲେ ସେ ଚକା ବି ଭଲ ହିସାବରେ ନାଇଁ ଚାଲେ। ସେଟା କାଣା ହେବା? ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଥିସି। ତ ମୁଇଁ ତମର ଲାଗି ଗୁଟେ ବଢ଼ିଆ ଜିନିଷଟେ ଆନିଛେ, ଝିଅମାନେ ଯେନ୍ଟା ବ୍ୟବହାର କରସନ୍। ଇଟା କାଣା ରେ ପିଲେ? ଦେଖ, ଇଟା କେନ୍ତା ଦିଶଛେ? ଗୋଲ। ଗୋଲ କେନ୍ତା କରି ହେଲା, ତ ଆମେ ଇଟା ଜାଣମା। ତ ମୁଇଁ ଗୁଟେ କଥା କହିଥିଲି, ଗୁଟେ ସମତଳରେ ଦତ୍ତ ବିନ୍ଦୁ ଠାରୁ ନିର୍ଦ୍ଦିଷ୍ଟ ଦୂରତାରେ ଅବସ୍ଥିତ ସମସ୍ତ ବିନ୍ଦୁମାନଙ୍କର ସମାହାରକେ ଆମେ କାଣା କହିସୁଁ? ବୃତ୍ତ। ହେଁ? ତ ମୁଇଁ ଗୁଟେ ବୃତ୍ତ ତିଆରି କରମି। ଦେଖ, ଇଟା ଗୁଟେ ବୃତ୍ତ ହେଲା କି ନାଇଁ ରେ ପିଲେ? କିନ୍ତୁ ଚାରଟା ଚୁଟି ହେଇଯାଇଛି। ହେଁ? ତ ଇନେ ଆମେ ଦେଖମା, ଇଟା ହଉଛି କେନ୍ଦ୍ରବିନ୍ଦୁ। ଇଟା କେନ୍ଦ୍ରବିନ୍ଦୁ କି ନାଇଁ? ହଁ। ଆର୍ ଇଟା ଇନୁ ଏତ୍କି ପତ୍କେ କାଣା କହେମା? କାଣା କହେମା ଏଟାକୁ? ବ୍ୟାସାର୍ଦ୍ଧ। ହେଲା? ଆର୍ ଦୁଇଟା ବ୍ୟାସାର୍ଦ୍ଧ ଯେତେବେଳେ ମିଶି ଯାଏସି, ସେତେବେଳେ କାଣା ହେସି? ବ୍ୟାସ ଗଠନ ହେସି। ଆଚ୍ଛା, ବ୍ୟାସାର୍ଦ୍ଧକୁ ଆମେ କାହା ଦ୍ୱାରା ସୂଚିତ କରସୁଁ? ସ୍ମଲ r ଦ୍ୱାରା। ତାକେ ଇଂଲିଶ ନେ କାଣା କହେସନ୍? ରେଡିୟସ। କାଣା କହେସନ୍? ରେଡିୟସ। ଦୁଇଟା ବ୍ୟାସାର୍ଦ୍ଧ ଯେତେବେଳେ ମିଶି ଯାଏସି, ଏତ୍କି ବେଲକେ କାଣା ଗଠନ ହେସି? ଗୁଟେ ବ୍ୟାସ ଗଠନ ହେସି। ତେଣୁକରି ଆମେ ଏନେ ଜାନନୁ ଯେ r equal to ଆମେ ରେଡିୟସ ବୋଲିକି କହେସୁଁ। ଆଉ ଦୁଇଟା ରେଡିୟସ ଯେତେବେଳେ ମିଶି ଯାଏସି, ଗୁଟେ ଡାଇମିଟର ଗଠନ ହେସି, ତ ତାକୁ କହେସୁଁ ଆମେ 2r। ହେସି କି ନାଇଁ? ଏନେ ଆମେ ଦେଖମା, D equal to 2r, that implies r equal to D by 2। ଯଦି ଗୁଟେ ଜିନିଷ ଆମେ ଦେଖମା, ବ୍ୟାସର ଦୈର୍ଘ୍ୟ ଯଦି 12 ସେଣ୍ଟିମିଟର ହେଲା, ବ୍ୟାସାର୍ଦ୍ଧର ଦୈର୍ଘ୍ୟ କେତେ ହେବା ରେ ପିଲେ? କେନ୍ତା କରି ହେଲା? 12 ବାଇ ଆମେ 2 କଲୁ। Thank you.